ନମସ୍କାର। ଆପଣମାନେ ବି ଜଣେ ଚାଷୀ, ସିଏମ୍ କିଷାନ ଟଙ୍କା ଖାଲି ପାଉଛନ୍, ପିଏମ୍ କିଷାନ ଯୋଜନା ଟଙ୍କା ଆପଣମାନେ ନି ପାଇବାର୍ ବେଲେ ଆପଣମାନେ ସିଏମ୍ କିଷାନ ଟଙ୍କାରୁ ପିଏମ୍ କିଷାନ ଟଙ୍କା ପାଇବେ କି ନି? ଯେନ୍ ଚାଷୀ ଭାଇମାନଙ୍କର ବି ପ୍ରଶ୍ନ ଉଠୁଥିବା ସେମାନେ ଯେ ଆମେ ସିଏମ୍ କିଷାନ ଟଙ୍କା ତ ପାଉଛୁ, ପିଏମ୍ କିଷାନ ଟଙ୍କା ମିଲବା କି ନି? ଦେଖୁନ୍, ଆପଣମାନେ ବି ଜଣେ ଚାଷୀ, ଯେନ୍ ମାନଙ୍କର ଚାଷ ଜମି ଅଛେ, ସେମାନେ ପିଏମ୍ କିଷାନ ବି ପାଇବେ, ସିଏମ୍ କିଷାନ ବି ପାଇବେ। ହେଲେ ଆପଣମାନେ ସିଏମ୍ କିଷାନ ଟଙ୍କା ପାଉଛନ୍ ରାଜ୍ୟ ସରକାର ତରଫରୁ, ହେଲେ କେନ୍ଦ୍ର ସରକାର ତରଫରୁ ପିଏମ୍ କିଷାନ ଯୋଜନା ନି ମିଲବାର୍। ଆପଣମାନଙ୍କ ପ୍ରଶ୍ନ ଉଠୁଥିବା ସ୍ୱାଭାବିକ ହେ ଯେ ଏଥର ମୁଇଁ ପିଏମ୍ କିଷାନ ଆବେଦନ କଲେ ମିଲବା କି ଅଟୋମେଟିକ ମତେ ସିଏମ୍ କିଷାନରୁ ପିଏମ୍ କିଷାନକେ କନଭର୍ଟ ହେଇଯିବା? ଦେଖୁନ୍, ପିଏମ୍ କିଷାନ ଆଉର୍ ସିଏମ୍ କିଷାନକେ ଗୁଟେ ପୋର୍ଟାଲରେ ମର୍ଜ କରାହେଇଛେ, ତାର ନାଁ ହଉଛେ ସିଏମ୍ କିଷାନ ପୋର୍ଟାଲ। ଆଗ ସିଏମ୍ କିଷାନର ନାଁ ଥିଲା କାଲିଆ ଯୋଜନା, ଏବେ ସେ ନାଁକେ ପରିବର୍ତ୍ତନ କରିକିରି ସିଏମ୍ କିଷାନ ନାଁ ରଖାହେଇଛେ। ସିଏମ୍ କିଷାନକେ ପିଏମ୍ କିଷାନ ମର୍ଜ କରିକିରି ଗୁଟେ ପୋର୍ଟାଲରେ ଉପଲବ୍ଧ କରାହେଇଛେ। ଆପଣମାନେ ସିଏମ୍ କିଷାନ ଯଦି 2 ନମ୍ବର, 4 ନମ୍ବର ଯଦି ପାଇ ସାରିଲେନ, ହେଲେ ଆପଣମାନେ ପିଏମ୍ କିଷାନ ଟଙ୍କା ନି ପାଇବାର୍ ବେଲେ ଆପଣମାନେ ସଡନଲି ଆପଣମାନେ ଯଦି ସିଏମ୍ କିଷାନ ଟଙ୍କା ପାଉଛନ୍ ବେଲେ ପିଏମ୍ କିଷାନ ଟଙ୍କା ଅଟୋମେଟିକ ମର୍ଜ ନି ହେ, ଆପଣମାନକେ ଆବେଦନ କରବାର୍ ପଡ଼ବା। ଆପଣମାନେ କେନ୍ତା କରି ଆବେଦନ କରବେ? ଦେଖୁନ୍, ଆପଣଙ୍କର ପାଖେ ଏ ଚାରିଟା ଡକୁମେଣ୍ଟ ଥିବାର କଥା। ସର୍ବପ୍ରଥମେ ଆପଣଙ୍କର ଆଧାର କାର୍ଡ, ତାପରେ ଆପଣଙ୍କର ଗଲା ଜମି ପଟ୍ଟା, ତାପରେ ଫାର୍ମର ଆଇଡି, କୃଷକ ରେଜିଷ୍ଟ୍ରେସନ। ଏ ଚାରିଟା ହେଲେ ଯେ ଆପଣମାନେ ପିଏମ୍ କିଷାନ ଯୋଜନା ଆବେଦନ କରିପାରବେ। ଆଉ ଆପଣ ଯେତେବେଲେ ଆବେଦନ କରବେ, ଆପଣ ଜଣେ ଯୋଗ୍ୟ ହିତାଧିକାରୀ ହେଇଥିବେ, ଆପଣ ଜଣେ ଚାଷୀ ହିସାବେ ଆପଣଙ୍କର ଜମି ନିଶ୍ଚୟ ଥିବାର କଥା, ତାହେଲେ ଆବେଦନ କରିପାରବେ। ଆପଣ ଯଦି ଏଲିଜିବଲ୍ ଅଛନ୍ ବୋଲେ ସିଓର ସିଏମ୍ କିଷାନ ଟଙ୍କା ମିଲବା ଆଉ ପିଏମ୍ କିଷାନ ଟଙ୍କା ବି ପାଇବେ। ହେଲେ ବହୁତ ଲୋକଙ୍କର ପ୍ରଶ୍ନ ଅଛି ଯେ ସାର୍, ଆମେ ତ ଆବେଦନ କରିଥିନୁ, ଦୁଇଟା କିସ୍ତି ପେଇଛୁଁ, 2000-2000, 4000, ହେଲେ ଆଗକେ ଆମକୁ ପିଏମ୍ କିଷାନ ମିଲବା କି ନି? ହଁ, ଆପଣମାନକେ ପିଏମ୍ କିଷାନ ମିଲବା। ହେଲେ ଆପଣମାନେ ଧ୍ୟାନ ଦଉନ୍, ଅଟୋମେଟିକ ସିଏମ୍ କିଷାନ ପେଇଥିଲେ ପିଏମ୍ କିଷାନ ଆପଣକେ ନି ମିଲେ, ଆପଣକେ ଆବେଦନ କରବାର ପଡ଼ବା। ଅନଲାଇନ ଯାଇକିରି ଆପଣମାନେ ଆବେଦନ କରିପାରବେ ଜନସେବା କେନ୍ଦ୍ରରେ। ବହୁତ ଲୋକ ମତେ କମେଣ୍ଟ କରିଥିଲେ, ପଚାରିଥିଲେ, ସାର୍, ଆମେ ସିଏମ୍ କିଷାନ ଟଙ୍କା ପାଉଛୁ, ପିଏମ୍ କିଷାନ ଟଙ୍କା ଅଟୋମେଟିକ ମିଲବା କେଁ? ଆପଣମାନକେ ଅଟୋମେଟିକ ନି ମିଲେ, ଆପଣମାନେ ଜନସେବା କେନ୍ଦ୍ରରେ ଅନଲାଇନ ଆବେଦନ କରୁନ୍। ଆପଣମାନେ କେନ୍ତା କରି ଆବେଦନ କରିବେ ପିଏମ୍ କିଷାନ, ସେଥିର୍ ଲାଗି ଆପଣ କାଁ କରିବେ, ଆପଣଙ୍କର ମୋବାଇଲର କ୍ରୋମ୍ ବ୍ରାଉଜର ଯାଇକିରି ସେନେ ସର୍ଚ୍ଚ କରିବେ ପିଏମ୍ କିଷାନ। ନିହେଲେ ଆମର ଭିଡ଼ିଓରେ ଡିସ୍କ୍ରିପସନ ଲିଙ୍କ ଦିଆ, ସେନେ ବି କ୍ଲିକ୍ କଲେ ଆପଣ ପିଏମ୍ କିଷାନର ହୋମ୍ ପୋର୍ଟାଲ ଆସିଯିବେ। ଚାଲୁନ୍, ମୁଇଁ ବତେଇ ଦଉଛେ ଆପଣମାନେ କେନ୍ତା କରି ଆବେଦନ କରିପାରବେ। ନିଜେ ନିଜର ମୋବାଇଲରେ ବି ଚାହିଁଲେ ଆପଣମାନେ ଆବେଦନ କରିପାରବେ। ଯେତେବେଲେ ଆପଣ ପିଏମ୍ କିଷାନ ପୋର୍ଟାଲକେ ଆଇଲା ପରେ ଦେଖୁନ୍, ବହୁତ ପ୍ରକାର ଅପସନ୍ ଏନେ ଶୋ କରବା। ଆପଣଙ୍କର ପାଖେ ଚାରିଟା ଡକୁମେଣ୍ଟ ରହିବାର କଥା: ରାସନ କାର୍ଡ, ଜମି ପଟ୍ଟା, ଆଧାର କାର୍ଡ, ବ୍ୟାଙ୍କ ପାସବୁକ୍। ଏଇ ଚାରିଟା ଡକୁମେଣ୍ଟ ଥିଲେ ଆପଣ କାଁ କରବେ, ଯେତେବେଲେ ଆବେଦନ କରବାର ପୂର୍ବରୁ ଆପଣଙ୍କର ମୋବାଇଲରେ ଆପଣଙ୍କର ସିମ୍ଟା ଆକ୍ଟିଭ ଥିବାର କଥା, ତାହେଲେ ଇ ଆପଣଙ୍କର ମେସେଜଟା ଓଟିପି ଦ୍ୱାରା ଆସବା। ଦେଖୁନ୍, ଯେତେବେଲେ ତଲକେ ଆସିଲେ ଲେଖା ହେଇଛି, ଦେଖୁନ୍, ନ୍ୟୁ ଫାର୍ମର ରେଜିଷ୍ଟ୍ରେସନ। ଆପଣ କାଁ କରବେ, ନ୍ୟୁ ଫାର୍ମର ରେଜିଷ୍ଟ୍ରେସନ ଉପରେ କ୍ଲିକ୍ କରବେ। ଯେତେବେଲେ କ୍ଲିକ୍ କରବେ, ଦେଖୁନ୍, new farmer registration form open ହେଇଯିବା। ସର୍ବପ୍ରଥମେ ଆପଣଙ୍କର ଆଧାର ନମ୍ବର ଦେବେ, ଆପଣଙ୍କର ଆଧାର ସହିତ ଯେନ୍ ମୋବାଇଲ ନମ୍ବର ଲିଙ୍କ୍ ଅଛି ସେଟା ଦେବେ। ତାପରେ ନିଜର ରାଜ୍ୟ ସିଲେକ୍ଟ କରବେ, ଉପରେ ସ୍କ୍ରୋଲ କରବେ। ଏନେ ଦେଖୁନ୍ ଲେଖା ହେଇଛେ କ୍ୟାପଚା କୋଡ୍, କ୍ୟାପଚା କୋଡ୍‌କେ ବକ୍ସ ଭିତରେ ଫିଲ୍ଅପ୍ କଲା ପରେ ଗେଟ୍ ଓଟିପିରେ କ୍ଲିକ୍ କରବେ। ଆପଣଙ୍କର ଆଧାର ସହିତ ଯେନ୍ ମୋବାଇଲ ନମ୍ବର ଲିଙ୍କ୍ ଅଛି ସେଠି ଓଟିପି ହେବା। ଓଟିପି ଆସିଲା ପରେ ଯେତେବେଲେ ସବମିଟ୍ କରବେ, ଆପଣଙ୍କର ପ୍ରୋଫାଇଲଟା ଓପନ୍ ହେଇଯିବା। ଆପଣ ଯେନ୍ ଡକୁମେଣ୍ଟ ରଖିଛନ୍, ସେ ଡକୁମେଣ୍ଟ ପୁରା ବିବରଣୀ ଦେଇକିରି ଆପଣ ଆବେଦନ କଲେ ଆପଣକେ ଅଣ୍ଡର ପ୍ରୋସେସ ଶୋ କରବା। ଯେତେବେଲେ ଭେରିଫାଏ ହେଲେ ସେନେ ସକ୍ସେସ୍ ହେଲେ ଜାନବେ ଯେ ଆପଣ ନେକ୍ସଟ ଇନଷ୍ଟଲମେଣ୍ଟ ପିଏମ୍ କିଷାନ ଟଙ୍କା ପାଇବେ। ଯେନ୍ ସିଏମ୍ କିଷାନ ପାଉଛନ୍, ପିଏମ୍ କିଷାନ ଟଙ୍କା ବି ବର୍ଷକ ତିନିଟା କିସ୍ତିରେ 2000-2000, 6000 ମିଲୁଛେ। ଆଉର୍ ରାଜ୍ୟ ସରକାର ତରଫରୁ ସିଏମ୍ କିଷାନରେ ଯେନ୍ଟା କି ବର୍ଷକ 4000 ଟଙ୍କା ମିଲୁଛେ, ଆଉ ପିଏମ୍ କିଷାନରେ 6000 ଟଙ୍କା ମିଲୁଛେ, 6, 4, 10,000 ଟଙ୍କା ମିଲବା। ଆପଣ କାଁ କରବେ, ଯେତେବେଲେ ଆବେଦନ କଲା ପରେ ଆପଣ କୃଷକ ଓଡ଼ିଶା ପଞ୍ଜୀକରଣ କରିଦେବେ। କୃଷକ ଓଡ଼ିଶା ପଞ୍ଜୀକରଣ ହେଲେ ଯେ ଆପଣ ପିଏମ୍ ଆଉ ସିଏମ୍ କିଷାନ ପାଇବେ, ନାଇଁ ହେଲେ ଆପଣକେ ଟଙ୍କାଟେ ବି ନି ମିଲେ। ଆଶା କରୁଛେ ଆମର ଭିଡ଼ିଓ ଆପଣମାନକେ ପସନ୍ଦ ଆସିଥିବା। ଆମର ଭିଡ଼ିଓ ଆପଣମାନକେ ପସନ୍ଦ ଆସିଲେ ଆମର ଭିଡ଼ିଓକେ ଲାଇକ୍, କମେଣ୍ଟ, ସେୟାର କରବେ, ଆମର ଚ୍ୟାନେଲ୍ ସବସ୍କ୍ରାଇବ୍ କରବେ। ଧନ୍ୟବାଦ, ନମସ୍କାର।